Hello guys, welcome to my new vlog. ଆପଣମାନଙ୍କୁ ଆଜି ଆମେ ବୁଲି ଆସିଛୁଁ, ସଣ୍ଡେ ତ। ଚାଲ ଆଗକେ ମୁଁ କାଣା କାଣା ଦେଖାବି, ଆଜି ଆପଣମାନଙ୍କର ଲାଗି ନ୍ୟୁ ବ୍ଲଗ୍ଟେ ଆଣିଛେଁ। ରୋମାଞ୍ଚଲ ଅଫିସିଆଲ, ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରବ ଭାଇମାନେ। ଚାଲ ମୁଇଁ ଆଗକେ ତମକେ ଦେଖଉଛେଁ। ଦେଖୁଛ, ଆମର ଧାନ ଚାଷ କରାହେଇଛେ। ବର୍ଷା ତ ବେଶୀ ହଉଛେ ଆମର ଆଡ଼େ ତ, ଭଲସେ ଟିକେ ନାଇଁ ଉଠି ପାରବାର୍। କାଣା ହେଲେ କରାଯିବା ଭାଇମାନକେ? ଦେଖ, ବର୍ଷା ନାଇଁ ହେବାର୍ ବି ଦେଖ। କିଛି କିଛି ଗୋଟେ କହ। ତ ଆପଣମାନେ ଭଲ ଅଛନ୍ ତ? କାଁ ଯାଇଥିଲ? କହ ନୁ ଭାଇ, କିଛି କିଛି ଗୋଟେ କହ। ଇଟା ଆମେ ଦେଖ, ପାଗ୍ ତ ଟିକେ ଭଲ୍ ନାଇଁ ହେବାର୍ ଇଟା। ତ ଇଟା ଆମେ ବ୍ଲଗ୍ ବନାମୁ ବୋଲିକିନା ଇଟା ଆମର୍ ଡଙ୍ଗରା ଆଡ଼କେ ଟିକେ ଯାଉଛୁ। କାଲକେ ଆଇବୁ। ତ ଆଗେ ଦେଖମା ଆରୁ। ଠିକ୍ ଅଛେ ଭାଇ, ତମେମାନେ କିଛି କିଛି ଗୋଟେ କହ ଭାଇ। ବର୍ଷା ନାଇଁ ହେବାର, କେନ୍ତା ଛତା ଧରିକି ଏଟା ଉଡୁଛ ଯେ ମୁଇଁ ତ ବୁଝି ନାଇଁ ପାରବାର୍। ତମେ କେନ୍ତା ଖରା ସେ ଛିଉଛେ, ଏଟା କାଣା ହଉଛି ଯେ ଟିକେ କହ। ଟିକେ କହ ନୁ ଭାଇ, କାଣା ଲୁକୁଛ? ହଁ, କହ। ବର୍ଷା ନାଇଁ ହେବାର, ଛତା ଏଟା କେନ୍ତା ଉଡୁଛେ? ଖରା କରୁଛେ କି ଏଟା କାଁ ବର୍ଷା ଲାଗି ତ ତମେ ଉଡୁଛ ତ, ମୁଇଁ ତ ବୁଝି ନାଇଁ ପାରବାର୍। ବୋଲେ ବର୍ଷା ପଡ଼ବା କି ନାଇଁ? ଓ, ଆଡଭାନ୍ସଲି? ହଁ, ଆଡଭାନ୍ସ। ଏନ୍ତା ବଲ। ଠିକ୍ ଅଛେ। ଚାଲ, ଆର୍ ଗୋଟେ ଭାଇକେ ପଚରା। ଦେଖ, ଆମେ ଚଞ୍ଚରା ଗୁଟକେ ଆସିଛୁଁ ବୁଲି, ଆମ ଗାଁର ଚଞ୍ଚରା। ଯିଏ ବି ଆସବ ବୋଲେ ବୁଲି ଆସି ପାରବ। ସିନ୍ ମାନେ ଭଲ୍ ଭଲ୍ ଅଛେ। କାଁ କରବ, ଭାଇମାନେ ତ ଆଗେ ଆଗେ ପଲଉଛନ୍। ବା, ଆମର ହିରୋ ଗୋଟେ ଭାଇକେ ଦେଖ ବୋଲେ ତ ହିରୋ ମିଷ୍ଟର ମଜନୁ, ତାଙ୍କର ଇନଷ୍ଟା ଆଇଡି ଯାଇକରି ଫଲୋ ଫଲୋ ଟିକେ କର, ସପୋର୍ଟ କର। ମିଷ୍ଟର ମଜନୁ ଚଷମା ଫସମା ଲଗେଇ ଦେଇଛନ୍। ଭାଇକେ ତ ଦେଖିଏ ନାଇଁ ହେବାର୍। ଦେଖୁଛ ଭାଇ କାଣା କହୁଛେ, ମିଷ୍ଟର ମଜନୁ ଏକ୍ସ ବୋଲୁଛନ୍, ମିଷ୍ଟର ମଜନୁ ଏକ୍ସ ବୋଲୁଛନ୍ ଭାଇ। ବୋଇଲେ ଆର୍ କାଣା କହିବି? ଦେଖ, ଛୋଟୁ ଭାଇ ଗୁଟେ, ଛୋଟୁ ଭାଇ ଗୁଟେ। ଦେଖଲା ତ, ଇଆଡ଼େ ଆମର କିଛି କିଛି କହୁଛନ୍। ଆଇନୁ। ହଁ। ଚାଲ, ଚାଲ। ଆମର ଗାଁ ଶିବଲିଙ୍ଗ କେନ୍ ଚୂଡ଼ା ନିଚେ, ଆମର ଗାଁ ଶିବଲିଙ୍ଗ। ଶିବଲିଙ୍ଗ ଦେଖାମା ଭାଇ। ଦେଖାମା, ଚାଲ। ଆଗକେ ଦେଖାମା। ଚାଲ, ଆସ, ଆସ, ଆସ। ଆଗକେ, ଆଗକେ ଚାଲ। ତ ଦେଖି ପାରୁଥିବ, ଦେଖୁଥିବ। ଦେଖ, ଇଆଡ଼େ ଫଟୋ ଫୁଟା ନଉଛନ୍ ଭାଇମାନକେ। ଦେଖ, ଭାଇ ତ ପୁରା ଶୁଖି ଶୁଖା ଯାଉଛନ୍, କାଏଁ ତିର୍ ଲାଗିଛି? କାଣା କରବା, ମିଷ୍ଟର ମଜନୁକେ ତ ଦେଖି ନାଇଁ ହେବାର୍। ଦେଖୁଛ ତ, ପୁରା ହିରୋ ନା। ଆର୍ ଛୋଟୁ ଇଟା କାଣା କରୁଛେ ତ ବୁଝି ନାଇଁ ପାରବାର୍, ଖାଲି ସବୁବେଲେ ମୁଲ ମୁଲ ହସୁଛେ ନା। ଦେଖୁଥିବ ଭାଇ, ଛୋଟୁ ଭାଇର ପୁରା ଛତା ଯଦି ଉଲ୍ଟି ଗଲା, ଧୁକା ଯେନ୍ତା କରି ଆସଲା ଯେ। ଭାଇ, ଏଇଟା ତମର ଛତା, ଏଇଟା କାଣା ହେଲା ଯେ, ଏଇଟା କାଣା କରୁଛ? ଏଇଟା ବନଉଛେ, ଦେଖ, ବନିଗଲା। ଦେଖଲା ଭାଇ କେନ୍ତା ବନାସେ ଛତା ଆଇବ, ତାକର ପାଖେ ଛତା ଛୁତି ଆଗରଟା ଛିଡ଼ି ଛିଡ଼ା ଯେ ଭାନେଇ ଦେବେ। ଦେଖୁଛ, ଫିର୍ ଆର୍ ଏକ ଆର୍ ଭାଙ୍ଗିଗଲା ଏନ୍ତା ଲାଗୁଛେ ଭାଇଟା। ଦେଖି ପାରୁଥିବ, ଯେତେ ମେହନତ କଲେ ବି ଭାଇ ଧୁକାକେ ତ ଉଡ଼େଇ ନଉଛେ ତାକର ଛତା। ତ ଚାଲ, ଭାଇ କହିଥିଲେ କାଣା ଶିବଲିଙ୍ଗଟେ ଥିଲା ବୋଲିକିନା ଦେଖାମା। ଚାଲ, ଭାଇ ଯାଉଛନ୍ ଆଗେ ଆଗେ। ତ ଚାଲ ଗାଇସ୍, ଚାଲ ଗାଇସ୍, ମୁଇଁ ଦେଖାବି ତମକେ ଆମର ଗାଁ ଶିବଲିଙ୍ଗ। ଚାଲ ଦେଖମା। ଚାଲ, ଦେଖି ପାରୁଥିବ, ଯାଉଛୁଁ ଏବେ ଯିମା। ଆମର ଶିବଲିଙ୍ଗଟେ ଥିଲା ବୋଲିକିନା ଏଠୁ ଆଗର କାଲର ଲୋକମାନେ କହୁଥିଲେ, ହେଲେ ଏବେ ନାଇଁ ନା। ଏଠି ଥିଲା ଆଗେ, ଏବେ ତ ନାଇଁ ନା। କାଁ କରବ, କିଏ ଗୋଟେ ନେଇଯାଇଛେ, ଆମେ ତ ନାଇଁ ଜାନୁ କିଏ ନେଇଛେ କାଣା ଯେ। ରାତିରେ ଚୁରେଇକିନା ନେଇଛେ। ଭାଇ କହୁଛନ୍। ତ ଚାଲ, ଭିଉ ମାନେ ଟିକେ ତମକେ ଦେଖଉଛେଁ, ଭିଉ ମାନେ। ଆମ ଗାଁ ବର୍ଷା ମାରି ମାରି ଏଇଟା ଚୁରା ହେଇଯାଇଛି। ଦେଖିପାରୁଥିବ। ଦେଖିପାରୁଥିବ। ଦେଖିପାରୁଥିବ, ଇହାଦେ ଗଛ ପତର ମାନେ ବେଶୀ ଅଛି। ଜାଗା ଗୁଟେ ଏନ୍ତା ଜାଗା ଯେ ପୁରା ଏକ ନମ୍ବର ଜାଗା। ଯେତେବେଲେ ଭୁଜି ଭୁଜା କରି ହେବା ବେଲେ ବି କିଛି ଅସୁବିଧା ନାଇଁ ହୁଏ, କାହିଁକି ନା ଇନେ ପାଏନ୍ ଏନି ଟାଇମ୍ ସବୁବେଲେ ଥିସି ନା ଜାଗା ନା। ଆର୍ କାଁ କରବେ, ବର୍ଷା ଟିକେ ହଉଛେ ତ। ଚାଲ, ଆଗକେ କାଁ କାଣା ହେବା ଦେଖଉଛେଁ। ଦେଖୁଛ ତ ପାଏନ୍ କେନ୍ତା ଅଛେ। ଦେଖୁଛ, ଭାଇମାନେ ଯାଉଛନ୍, ପଛେ ପଛେ ଅଛନ୍। ଏଟା ଗୋଟେ ଭଲ୍ ଜାଗା ଗୋଟେ ଅଛେ। ଏନ୍ତା କରି ଡୁଲି ଭଟା ଅନ୍ତି ମାନେ ପାଏନ୍ ରହିସି ଆମ ଗାଁରେ। ଦେଖି ପାରୁଥିବ ଯେତେ ପାଏନ୍ ହେଲେ କାଣା କରବ? ଗାଧି ପାରବ। ଗାଧି ବି ପାରବ, ସବୁ କିଛି କରି ପାରବ। ଦେଖୁଛ ତ, ଆମେ ଉତରୁଛୁଁ। ଜାଗା ଗୋଟେ ଦେଖୁନ୍ ତ ଇଆଡ଼େ। ଚାଲ ଦେଖାମା ଆଗକେ ଆରୁ। ଚାଲ, ଆମେ ଉତରୁଛୁ। ତ ନଜାରା ଦେଖି ପାରୁଥିବ, ଆମର ନଜାରା। ଏନେ ଜାଗା ଯେନ୍ତା ଅଛେ ଯେ ଭାଇ, ହିଟି ଗୁଟେ ପଲେ ଗୋଡ଼ ପଲେ ହାତ ହୁତା ଭାଙ୍ଗି ଯିବା। ଆର୍ କିଛି ନାଇଁ ପାରେ। ଆସ, ଆମର ଏରିଆ ଆସ, ଭବାନୀପାଟଣା ପୂର୍ବଟା ଆସ ଭାଇ ମାନେ। ବେଶୀ ଜାଗା ତ ଯେନ୍ତା ଅଛେ ତ କହିଲେ ନାଇଁ ସରେ, ବର୍ଷା ବି ହଉଛେ ନା, ଆରୁ କାଣା ଦେଖାବି। ଚାଲ, ଆର୍ ଆଗକେ ଦେଖଉଛେଁ, ଆଗେ ଜୋର ଗୁଟେ ଅଛେ, ଭାଇ ମାନେ ମାଛ କି କାଣା ଧରୁଥିବେ, ଯାଇ ଦେଖୁଁ। ଦେଖି ପାରୁଥିବ, ହଁ, ମାଛ ମୁଚା ମାନେ ଧରୁଛନ୍, ଲଗାଲେ ନାଇଁ କେନ୍ତା ଯେ, ମାନେ ଗରିବ ମନ୍ତି ଲଗଉଛନ୍ ଯେ। ଶୁଣ, କେତେ ବଡ଼ ଲଗାଲା ନା ମାଛ? ସେ କାଁ ମାଛ ଲଗେଇଛ? ଇଟା ହେଲା ଲେତରା ମାଛ ଲଗେଇଛୁ। ଏଟା କେତେ ବେଲ ନା, କେତେ କରି ଧରଲ ନା ମାଛ ମାନେ? ଇଟା ଉପରେ ଲାଗିଛେ ହୋ। ଏବେ କରି ଏତ୍କି ବେଲୁ? ହଇ, ହଇ। ଦେଖି ପାରୁଥିବ, ଭାଇ ଗୋଟେ ଗାଧୁଛେ ହିଆଡ଼େ, ପୁରା ମୁଲ ମୁଲ ହସି ଦଉଛେ, କାଁ କରବ? ଇଏ ସେ ଭାଗୁଛେ ଦେଖୁଛ ତ, ପଲଉଛେ ଦେଖୁଛ, ପଲଉଛେ ଭାଇ ଗୋଟେ ଦେଖ। ହଁ, ରହେଲା। ସିଆଡ଼େ ବି ମାଛ ମାନେ ଧରୁଛନ୍। ଆରୁ ଦେଖୁଛ, ଏଟା ଗୁଟେ ଅଛନ୍। କହ କିଛି, ଲାଇକ୍ ଆଣ୍ଡ ସବସ୍କ୍ରାଇବ୍ ଗୋଟେ କର ବୋଲ। ହେଇ। ଲାଇକ୍ ଟିକେ କର, ସବସ୍କ୍ରାଇବ୍ କର, ଆମେ ଏମିତି ଏମିତି ଭିଡିଓ ବନେଇକରି ଆପଣଙ୍କୁ ଛାଡ଼ିବୁ। ଠିକ୍ ଅଛେ, ଭଲ୍, ଧନ୍ୟବାଦ ଭାଇ। 8 ବଜେ ବ୍ଲଗ୍ ଯିବା। ଆଜିର ବ୍ଲଗ୍ ଏତ୍କି ନେ ସମାପ୍ତ କରୁଛୁଁ। ଆର୍ ଯଦି ବ୍ଲଗ୍ ଭଲ୍ ଲାଗିଥିବା ତାହେଲେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରବ ଆର୍ ବେଲ୍ ଆଇକନ୍ ବଟନ୍କେ ଦବେଇ ରଖନ୍। ଫିର୍ ଗୁଟେ ନୂଆ ବ୍ଲଗ୍ ନେ ମିଲମା।